ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର। ଆଜି ଗୁରୁବାର, ଗୁରୁବାର ପୂଜା ଆମେ କେନ୍ତା କରି ମନାଲୁ, ଇ ଭିଡିଓରେ ମୁଇଁ ଆପଣମାନଙ୍କୁ ଦେଖାମି। ଦେଖୁନ୍, ଇଟା ମୋର୍ ଝିଅ ପ୍ରିସା ଉଠିଗଲାନ। ଇଟା ତାର୍ ମାମୁଁ ଆଡ଼କେ ଦେଖିକିରି ହସୁଛେ, ତାହାକେ ଗୁଡ୍ ମର୍ଣ୍ଣିଂ ମାମୁଁ କହୁଛେ, ସ୍ମାଇଲ୍ ଦ୍ୱାରା କଥା ହଉଛେ ତାର୍ ମାମୁଁ ସାଙ୍ଗେ। ତାର୍ ମାମୁଁ ନିକେ ଲହପି ପଡଲାନ ଟେ ଯିବାର୍ ଲାଗି ଯେ, ସେ ତ ଫ୍ରେଶ୍ ଫ୍ରାଶ୍ ହେବାର୍ ଲାଗି ଗଲାନ। ଏଟା ମୋର୍ ମା ଝୁଟିକେ ବରୁଛନ୍, ସକାଲୁ ବରା ଯାଏସି ଝୁଟିକେ, ତାପରେ ପୂଜା ହେସି ଘର୍ ଭିତରେ। ଏଟା ଭୋଗରାଗ ଇଆଡ଼େ ପ୍ରିପେୟାର ହଉଛେ, ଭାତ ବସିଛେ, ଡାଲି ହଉଛେ, ତାପରେ ମୁଗ୍ ଡାଲିକେ ବୁତରା ହେଇଛେ ପିଠା ବନାବାର୍ ଲାଗି, ଆଉ ଅରୁଆ ଚାଉଲ୍ ବୁତରା ହେଇଛେ ଝୁଟି ଦେବାର୍ ଲାଗି। ପୂଜା ସାମାନ ରଖା ହେଇଛେ, ଆଉ ସେ ମୁଗ୍ ଡାଲି ଯେନ୍ ବୁତରେଇଥିଲେ, ଏଟାକେ ଗ୍ରାଇଣ୍ଡିଙ୍ଗ କରିନେଲେନ ପିଠା ବନାବାର୍ ଲାଗି। ଆଉ ଖିରିରେ ଗୁରସ୍ ଦେବାର୍ ଲାଗି ଗୁରସ୍କେ ଦବକା ହଉଛେ, ଏଟା ଖିରି ଉପରେ ନେଇଛନ୍ ଅଧା ଆଗରୁ। ଗୁରସ୍ ଦେବେ ଆଉ ତାପରେ ଫେର୍ ବସାବେ। ଇଆଡ଼େ ମୋର୍ ମା ସୁଲଫଟା ପାହା, ଲକ୍ଷ୍ମୀ ପାଧା ବନଉଛନ୍। ତ ଝୁଟି କାଟି ସାରିଲା ପରେ ପୂଜା ହେବା। ମାଙ୍କୁ ବସାବେ। ଇଆଡ଼େ ଆମର୍ ବାବୁ ବି ଟିକେ ହେଲ୍ପ କରି ନଉଥିସି, ପିଠା ପୁଠି ବନେଇ ଲାଗୁଥିସି। ଦେଖୁନ୍। ପହେଲା ଦୀପ ଜାଲିକରି ଭଗବାନଙ୍କୁ ଆବାହନ କରାହେସି, ଅନ୍ଧାରେ ନାଇଁ କରନ୍। ତ ପହେଲା ଦୀପ ଜାଲିକରି ଆବାହନ ହେଲା ପରେ ତାପରେ ଭଗବାନଙ୍କୁ ବସା ହେଲା। ପ୍ରିସା ସବୁ କିଛି ଦେଖୁଛି, ସେ ଶିଖୁଛି, ଦେଖିଲେ ତ ଶିଖବା ନା। ତ ଦେଖୁଛି ଏଇଟା ସବୁ ତାର ଆଈ ପୂଜା କରୁଛନ୍ ଯେ। ଇ ଲକ୍ଷ୍ମୀ ଯୋଡ଼ିଟା ମୋର୍ ଆଈର, ମୋର୍ ମାର ମାର। ତ ଦୁଇଟା ଯୋଡ଼ି ପୂଜା ହେସି, ଦୁଇ ସାର୍ ମହାଲକ୍ଷ୍ମୀ ତାର ମାନେ ପୂଜା ହେସି ଆମର୍ ଘରେ। ଆମର୍ ଘରେ ମାନେ ମୋର୍ ମା ଘରେ। ପ୍ରିସା ଟିକେ ଏଁ କଲାନ, ତ ତାର୍ ଅଜା ତାହାକେ ଧରିକରି ଟିକେ ଭୋଟ୍ ଦଉଛନ୍। ଆଉ ଇଆଡ଼େ ତାର୍ ଦିଦି ପୂଜା କରୁଛନ୍ ଏଇଟା। ଦାଦା ଭୁର୍ତେ ନେଲେ ଯେ ପ୍ରିସା ଝୁମରି ଖସଲାନ, ଏଟା ଶୁଇବା ଏଥର ସକାଲୁ ସକାଲୁ ଫେର୍ 4 ବଜେ ନ ଉଠି ଯାଇଛେ ସେ ଆଜି। ତ ଏଟା ଫେର୍ ଝୁମରି ଖସଲାନ ଏଟା। ଏଟା ମୋର୍ ମା ପାଖାପାଖି 6 ବଜେ ଆଡ଼େ ପୂଜା କରୁଛନ୍। ଟିକେ ଟିକେ ହେତେବେଲେ ଅନ୍ଧାର ଥିସି ଆଉ ଟିକେ ଟିକେ ସକାଲ ହେଇଥିସି, ଏନ୍ତା ଟାଇପ୍ ହେଇଥିଲାନ। ଇ ମାର୍ଗଶିର ମାସଟା ଆମର୍ ମାନଙ୍କର୍ ଲାଗି, ଆମର୍ ଓଡ଼ିଆ ମାନଙ୍କର୍ ଲାଗି ବହୁତ ସ୍ପେଶାଲ୍ ଏ, ବହୁତ ତାର୍ ମାନେ ଶୁଭ ଏ, ଭଲ୍ ଏ। ପୂଜା କଲେ ବହୁତ ଆଶୀର୍ବାଦ ମିଲସି ଭଗବାନଙ୍କର୍ନୁ। ସମସ୍ତେ ପୂଜା କରିଥିସନ୍ ଇ ମାସକେ, କେହି ବି ମାନେ ନାଇଁ ଛାଡ଼ନ୍। ମା ଲକ୍ଷ୍ମୀ ସଭେ ବସାସନ୍ ଆଉ ପୂଜା କରସନ୍, ବହୁତ ମାନସନ୍। ଆମର୍ ଓଡ଼ିଆ ମାନଙ୍କର୍ ମେନ୍ ପର୍ବ ମାନଙ୍କର୍ ଭିତରୁ ଗୁଟେ ପର୍ବ ଏଇଟା। ଦେଖ, ମା ଲକ୍ଷ୍ମୀ ବସିଗଲେନ, କେତେ ସୁନ୍ଦର ଲାଗୁଛନ୍, ଘରଟା ପୁରା ଶାନ୍ତି ଲାଗୁଛେ। ଦୀପ ଜଲୁଛେ, କଲଶ ବସିଛେ, ଆଉ ମା ବସିଛନ୍। ଘର ପୁରା ପରିପୂର୍ଣ୍ଣ ଲାଗୁଛେ। ତ ଏଇଟା ମୁଇଁ ଭୋଗ ଟିକେ ବନେଇ ଦଉଛେଁ, ମିଠା ଆଉ ଟିକେ ଯେନ୍ଟା ଅଗଲି ଯାଇଥିଲା ସେଟା। ଇ ଭୋଗଟା ପୁରୀର ଜଗନ୍ନାଥ ମନ୍ଦିରରେ ବି ଚଢ଼ା ହେସି। 56 ଭୋଗର ଗୁଟେ ଭୋଗ ଏଇଟା। ଏନ୍ତା ମୁଗ ବୁତରେଇକିରି ସେଥିରେ ଗୁଡ଼ ଦେଇକିରି ଘିଅରେ ଏଇଟା କରାହେସି। କାଣା ଗୁଟେ, କେନ୍ ନାଁ ଗୁଟେ କହେସନ୍, ମୋର୍ ଏତେ ମନେ ନାଇଁ ହେବାର୍, ଟିକେ ଭୁଲି ଯାଇଛେଁ। ତ 56 ଭୋଗ ଭିତରୁ ଗୁଟେ ଆଏ। ମୁଇଁ ଜାନିଥିଲି ଏଇଟା, ଭୋଗଟା ଚଢ଼ା ହେସି ବୋଲିକିରି। ଗୁରୁବାର ଦିନ କିଛି ପୁଡ଼ାପୁଡ଼ି ବି ନା କରନ୍। ପତ୍ର ପତ୍ର ଏଇଟା ପିଠା ମୁଇଁ କରିନେଉଛେଁ, ଲାଲ୍ ଲାଲ୍ ଥିବାର୍ ତ ନାଇଁ ପୁଡ଼ବାର୍ କଥା ଯେନ୍ତା ବୋଲି। ତ ପିଠା ରେଡି ହେଇଗଲାନ, ଭୋଗ ରେଡି ହେଇଗଲାନ। ଏଟା ଖିରି ପ୍ରସାଦ ନେଲେନ ମୋର୍ ମା ଚଢ଼ାବାର୍ ଲାଗି। ପ୍ରସାଦ ଚଢ଼ିଗଲାନ। ଏଛେନ୍ ଆମେ ମାନେ ପ୍ରସାଦ ଖାଏମା। ଏଟା ଔଷଧ ଲାଗ୍ସି, ପୂଜା ପାଠ ହେଲେ ପ୍ରସାଦ ଟିକେ କେତେବେଲେ ଦେବେ ବୋଲିକରି। ପ୍ରସାଦଟା ବହୁତ ଭଲ୍ ଲାଗ୍ସି। ଏଟା ବି ଗୁଟେ ପ୍ରକାରର ଭକ୍ତି ଏ ପ୍ରସାଦ ଖାଇବାରଟା। ତ ଏଟା ଖିରି ମୁଇଁ ନେଇଗଲିନ। ଖିରି ସାଙ୍ଗେ ପିଠା ଟିକେ ବଢ଼ିଆ ଲାଗ୍ସି। ପିଠା। ତାପରେ ମୁଗ୍ ଡାଲି। ପ୍ରସାଦ ହିଁ ଭଲ୍ ଲାଗ୍ସି ପୁରା। ତ ଖିରିରେ ମୁଗ୍ ଡାଲି କେନ୍ତା ନଉଛନ୍ ଏନ୍ତା ମୁଇଁ ଭାବେ। ବହୁତ ଟେଷ୍ଟି ଲାଗ୍ସି ଖାଇଲେ ଖିରିରେ ମୁଗ୍ ଡାଲି ବି। ଆଉ ପିଠା, ଏତ୍କି ତିନିଟା ଜିନିଷ୍ ତ ମତେ ବହୁତ ଭଲ୍ ଲାଗ୍ସି ସବୁଦିନ। ମୁଇଁ ଷ୍ଟାର୍ଟିଂରୁ ଛୋଟ୍ ବେଲୁ ଖାଉଛେଁ। ବହୁତ ଟେଷ୍ଟି ଲାଗ୍ସି ଗୁରୁବାର ଦିନର ପ୍ରସାଦ, ବହୁତ ଟେଷ୍ଟି। ତ ଫ୍ରେଣ୍ଡସ୍, ମୋର୍ ଇ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିଲେ ଲାଇକ୍ କରବେ ଆଉ ଚ୍ୟାନେଲ୍।